ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ଆଜିର ବ୍ଲଗ୍କେ ଚାଲୁନ୍ ଷ୍ଟାର୍ଟ କର୍ମା। ରଞ୍ଜିତା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍ ରନ୍ଧାବଢ଼ା କର୍ମା। ମୁଇଁ ଭାତ ଓହ୍ଲେଇ ଦେଲି, ସେ କର୍ମା ତରକାରୀ। ଆଲୁ ଚନାକେ ସିଝେଇ ଦେଇଛେଁ। ଏଟା ଦେଖୁନ୍, ଏଟା କଁକରୁକେ ଭାଜି ଦେନ, ଏଟା ଆର୍ ମସଲା ଫିଟା କଷି ଦେନିନ, ଆଲୁ ସିଝେଇ ଦେଇକରି ନିକେ ଦେଇକରି ରଖିଦେଇଛେଁ। ଆଲୁ କଁକରୁକେ ତରକାରୀ କର୍ମା। ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଟିକେ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ ଆର୍ କମେଣ୍ଟ କରିକି ବତାବେ କେନ୍ତା ଲାଗଲା ଆଜିର ବ୍ଲଗ୍ ଯେ। ଦେଖୁନ୍, ମସଲା ହେଇ ଦେଇଦେନି, ସ୍ୱାଦ ଅନୁସାରେ ନୁନ୍। ନୁନ୍ ଦେଲେ ଟିକେ ମସଲା ଯାକ ସିଝିଯିବା। ଆଉ ଏଟା ଦେଇଦେନି ପାତଲ୍ ଘଟାକେ, ପାତଲ୍ ଘଟାକେ ଭାଜି ଦେମା। ଭାଜି ଦେଇକି ତରକାରୀ କର୍ମା। ଚାଲୁନ୍, ଆଗ୍କେ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଏନ୍ଜୟ କରୁନ୍, ଭଲ୍ ଲାଗ୍ବା ବେଲେ ଆଶା ଅଛେ। ଆଉ ଏଇଟା ଦେଖୁନ୍ କଡି, ଏଇଟା ହଉଛେ ବଉଁଶରଟା କଡି, ଏଇଟା ବସନ୍ ବଉଁଶର ଯେନ୍ ଗଜରି ଯେନ୍ ସେଟାକେ ଏଇଟା ମୁଇଁ ଏନ୍ତା କରି କତକି ଦଉଛେଁ, ବେଲେ କାଟି ଦଉଛେଁ ଏନ୍ତା କରି। ଏନ୍ତା କରି ହିଁ କଡି ବନାସୁଁ ଆମେ, ଏନ୍ତା କରି ବନାସୁଁ ଆର୍ ବିକସୁଁ ବି। ଦେଖୁନ୍, ଏଇଟା ସବୁ ଏଇଟା କରିଦେନିନ, ଏଇଟା ପନିକିରେ ଟିକେ ଭଲସେ ନାଇଁ ହେଲା ବେଲେ ଫେନ୍ ଚକୁରେ ଏଇଟା କରୁଛେଁ। ଦେଖୁନ୍, ହେତ୍କି ଏଟା କରିଦେନିନ। ଚାଲୁନ୍, ଆଗ୍କେ ଆର୍ କାଣା କାଣା କରୁଛେଁ, ଭିଡ଼ିଓ କଣ୍ଟିନ୍ୟୁ ରହୁନ୍। ଆଶା କରୁଛେଁ ଏଇ ଭିଡ଼ିଓଟା ଭଲ୍ ଲାଗବା ବୋଲିକରି। ଭଲ୍ ଲାଗବା ବେଲେ ଲାଇକ୍ କରି କରି କମେଣ୍ଟ କରବେ। ଆର୍ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଇଟା ଦେଖୁନ୍, ବନାମା ଚୁଲ୍ହିରେ ପାସ୍ତା। ଇଟା ଦେଖୁନ୍, ମୁଇଁ ପାସ୍ତାକେ ଇଟା ସିଝେଇ ଦେଇକି ରଖି କାଢ଼ିଦେନିନ। ଚାଲୁନ୍, ଆପଣମାନଙ୍କର ସାମନେ ଚୁଲ୍ହିରେ ବନାମି ପାସ୍ତା, ବହୁତ ଟେଷ୍ଟି। ଆରୁ ଇଟା ମୁଇଁ ପିଆଜ୍ ଦେଇଦେନି, ମିର୍ସିଙ୍ଗା ପତର୍ ଟିକେ ଦେଇଥିନି, ଆର୍ ସୋର୍ଷ ଟିକେ ଦେଇକରି ଇଟାକେ ଅଏଲ୍କେ ଭାଜି ଦଉଛେଁ। ଅଏଲ୍କେ ଭାଜି ଦେମା। ଆର୍ ହେତ୍କେ ମୁଇଁ ଖାଲି ପାତଲ୍ଘଟା ଦେଇଛେଁ, ମସଲା ଗୁଣ୍ଡ ବି ଭଲସେ ନାଇଁ ଥାଇ, ଖାଲି ଚାଟ୍ ମସଲା ଟିକେ ଯାକୁ ଥିଲା, ସେଟାକେ ଦେଇଥିନି। ଆର୍ କରିଥିନି, ହେଲେ ବହୁତ ଟେଷ୍ଟି ଲାଗୁଥିଲା, ଭଲ୍ ଲାଗୁଥିଲା। ଆପଣମାନେ ବି ଏନ୍ତା ବନେଇ ଦେଖିବେ, ଭଲ୍ ଲାଗବା ବେଲେ କମେଣ୍ଟ କରବେ। ଇଟା ଦେଖୁନ୍, କର୍ମା କଡି ଭଜା। ଇଟା ମୁଇଁ କଡିକେ ଟିକେ ସିଝେଇ ଦେଇକରି ଦେଇ ଦେଇଛେଁ। ଆଉ ଏଥିରେ ଦେଇଛେଁ ବେସନ୍ ଆରୁ ତ ଇଟା ହଲ୍ଦି ଗୁଣ୍ଡା, ନୁନ୍ କରି ଇଟା ଦେଇ ଦେଇଛେଁ। ଏଟାକେ ମିଶେଇ ଦେମା ଭଲସେ। ଆଉ ଏଟାକେ ମୁଇଁ ଚକି ଚକି କରି ପିଠା ଡଗର୍ ଛାନି ଭାଜି ଦେମି। ଦେଖୁନ୍, ମସ୍ତ ଲାଗ୍ସି, ପୁରା ଭଲ୍ ଲାଗ୍ସି। ମତେ ଏନ୍ତା ରାନ୍ଧଲେ ଭାଜିଲେ ଭଲ୍ ଲାଗ୍ସି। ଦେଖୁନ୍, ମୁଇଁ ଏନ୍ତା କରି ଛୋଟ୍ ଛୋଟ୍ କରି ଦେଇ ଦଉଛେଁ। କଡି ଭଜା ଆପଣମାନଙ୍କୁ କେନ୍ତା ଲାଗଲା କାଁ ଯେ କମେଣ୍ଟରେ ବତାବି। ଏଟାକେ କଡି ପିଠା ବି କହେସନ୍। ଆର୍ ଆଜିର ବ୍ଲଗ୍ ଯଦି ଟିକେ ଭଲ୍ ଲାଗିଥିବା ବେଲେ ପ୍ଲିଜ୍, ପ୍ଲିଜ୍ ଲାଇକ୍ ଟିକେ କରବେ ଆର୍ କମେଣ୍ଟ କରିକି ବତାବେ କେନ୍ତା ଲାଗଲା ଯେ। ଆପଣମାନେ ଭିଡିଓକେ ଫୁଲ୍ ୱାଚ୍ କରବାରୁ ବହୁତ ବହୁତ thank you. ଆର୍ ଯଦି କେନ୍ସିଟା ଯଦି ମୋରଟା ଭୁଲ୍ ଥିବା ବେଲେ ପ୍ଲିଜ୍ ମାଫ୍ କରିଦେବେ ଆର୍ ବତାବେ। ଚାଲୁନ୍, ଭିଡିଓକେ ଏଣ୍ଡ କର୍ମା, ବାଏ।